ହ୍ୟାଲୋ ଏଭ୍ରିୱାନ୍, ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ନୂଆ ବ୍ଲଗ୍କେ। ବହୁତ ଦିନ ପରେ ଆଜି ମୁଇଁ ବ୍ଲଗ୍ ନେଇକରି ଆସିଛେଁ। ତ ବହୁତ ଦିନ ପରେ କାଣା, ବର୍ଷେ ଉପରେ ହେଇଗଲା। ତ ଆଜିଠାନୁ ବ୍ଲଗିଂଟା ଷ୍ଟାର୍ଟ କର୍ମା। ତ ମୁଇଁ କେତେଟା ଜିନିଷ୍ ମଗେଇଥିଲି ଆମର୍ ଘରର୍ ଲାଗି, ଡେକୋରେସନ୍ କରବାର୍ ଲାଗି। ତ ସେଟା ମାନେ ଆଜି ପହେଲା କରି ଆପଣମାନଙ୍କୁ ଦେଖଉଛେଁ। ତ ଇଟା ଗୁଟେ ମଗେଇଥିଲି, ଦେଖୁନ୍, ଇଟା ଗୁଟେ ୱାଲ୍ ହ୍ୟାଙ୍ଗିଂଟେ, ଘର୍ ସଜାବାର୍ ଲାଗି ବହୁତ ଭଲ୍ ଜିନିଷ୍ଟେ, ମତେ ବହୁତ ଭଲ୍ ଲାଗଲା। ପୁରା ଉଡେନ୍ଟା, କାଠ୍ ନେ ତିଆରି ହେଇଛେ। ଏନ୍ତାଟା ମିଲବା। ଦେଖୁନ୍, ଇଟା 112 କି କେତେ ଟଙ୍କା ଥିଲା, ତ ମତେ 100 ଟଙ୍କା ସମଥିଙ୍ଗ ପଡ଼ଲା। ମତେ ବହୁତ ଭଲ୍ ଲାଗଲା ଇଟା, ଆପଣମାନଙ୍କୁ ବି ଭଲ୍ ଲାଗୁଥିବା ନିଶ୍ଚୟ। ନିଜର୍ ଘର୍ ସଜାବାର୍ ଲାଗି ଆପଣମାନେ ବି ମଗେଇ ପାରବେ। ଦେଖୁନ୍, ବହୁତ ଭଲ୍ ଦିଶୁଛେ। ତ କେତେଟା ପ୍ରଡକ୍ଟ ମୁଇଁ ମଗେଇଛେଁ ଆଉ ନେଇ ଆସବାର୍ ତାଲି, ତ ଯେତେଟା ଆସିଛେ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ତ ଫାର୍ଷ୍ଟଟା ଗଲା, ଆଉ ସେକେଣ୍ଡଟା ଦେଖୁନ୍, ଇଟା ହଉଛେ ଗୁଟେ କିଚେନ୍ରେ ଡେକୋରେଟ୍ କରବାର୍ ଆଇଟମ୍ କେତେଟା। ତ ଇଟା ଚାର୍ ପିସ୍ ଆସିଛେ, ତାର୍ ସାଙ୍ଗେ ଡବଲ୍ ଟେପ୍ ଆସିଛେ। ତ ଚାର୍ ପିସ୍ରେ ଦୁଇଟା ବଡ଼ ବଡ଼ଟା, ଦୁଇଟା ଛୋଟ ଛୋଟଟା କପ୍ ଟାଇପ୍ର। ଦେଖୁନ୍, ଇଟା କପ୍ ଟାଇପ୍ର ଅଛେ। ତ ଇଟା ଆପଣମାନେ କିଚେନ୍ରେ ଲଗେଇ ପାରବେ, କିଚେନ୍ରେ ଲଗାଲେ ବହୁତ ସୁନ୍ଦର ଦିଶବା। ଦେଖୁନ୍, ଆଉ ଡବଲ୍ ଟେପ୍ ଲଗେଇ କରି ଆରାମସେ ଇଟା ଲଗେଇ ପାରବେ। ତ ଇଟା ବି ମତେ ବହୁତ ଭଲ୍ ଲାଗଲା। ଇଟା ବି ବେଶୀ ନେଇ, 98 କି କେତେ ଥିଲା, ତ ସେନୁ ବି କଟି କରି ପଡ଼ଲା, ମୋର୍ ମନେ ନାଇନ, ମୁଇଁ ଫୋନ୍ ପେ କରିଥିଲି। ଆଉ ଥାର୍ଡ ଆଇଟମ୍ ଦେଖୁନ୍, ଯେନ୍ଟା କି ମତେ ବେଶୀ ଭଲ୍ ଲାଗଲା। ତ ଇଟା ପୁରାପୁରି କାଠରେ ତିଆରି ଆଉ ମୋର୍ ବହୁତ ଫେଭରେଟ୍। ଇଟା ଦେଖୁନ୍, ଗୁଟେ ୱାଲ୍ ହ୍ୟାଙ୍ଗିଂଟେ। ଇଟା ଆପଣ କାନ୍ଥରେ ଝୁଲେଇ କରି ତାର୍ ଉପରେ ଡେକୋରେସନ୍ କରବାର୍ ଆଇଟମ୍ ମାନେ, ଫୁଲଦାନୀ କି ମାନେ ଶୋ ପିସ୍ ମାନେ ଯାହା ବି ରଖିପାରବେ। ତ ପୁରା କାଠରେ ତିଆରି ଆଉ ଚାରଟା ସୂତା ଲାଗିଛେ। ତାପରେ ଉଲାବାର୍ ଲାଗି ଗୁଟେ ଗୋଲ୍ ରିଙ୍ଗଟେ ଦେଇଛେ, ଚୁଡ଼ି ବାଗିରଟା। ତାପରେ ସାଇଡ୍ ସାଇଡ୍ ଇଟା ଗୋଲ୍ ଗୋଲ୍ଟା ଦେଇଛେ, ଭଲ୍ ଦିଶୁଛେ। ତ ଦୁଇଟା ପିସ୍ ଆସିଥିଲା ଆଉ ଦୁଇଟା ପିସ୍ ମତେ 112 ଟଙ୍କା ଥିଲା। ତ 112ରୁ ଫିର୍ କମ୍ ପଡ଼ଲା, 105 କି 106 ଟଙ୍କା ପଡ଼ଲା। ତ ପ୍ରାଇସ୍ ହିସାବରେ ତ ବହୁତ ଭଲ୍ ଆସିଛେ, ବହୁତ ଭଲ୍ ଲାଗଲା ମତେ। ଆଉ ଗୁଟେ ଇଟା ଦେଖୁନ୍, ଇଟା ହଉଛେ ୱାଲ୍ ହୁକ୍। ତ ୱାଲ୍ ହୁକ୍ ଆପଣମାନେ ଯେନ୍ ମାନେ କାନ୍ଥ ମାନେ କଣା କରବାର୍, କଣା କରିଦେଲେ ତ ଭଲ୍ ନାଇଁ ଦିଶେ, ଖିଲା ଖୁଲି ମାରିଦେଲେ, ତ ଇ ୱାଲ୍ ହୁକ୍ ମାରିଦେବେ ଆଉ ୱାଲ୍ ହ୍ୟାଙ୍ଗିଂ ମାନେ ସେନ ଲଗେଇଦେଲେ ଭଲ୍ ଦିଶବା ଆଉ କାନ୍ଥକେ କଣା କରବାର୍ ଲାଗି ବି ନାଇଁ ପଡ଼େ। ତ ୱାଲ୍ ହୁକ୍ ଇଟା ଦୁଇଟା ଟାଇପ୍ର ମୁଇଁ ମଗେଇଥିଲି, ଗୁଟେ ମୁଟା ଟାଇପ୍ର, ଗୁଟେ ପତଲା ଟାଇପ୍ର। ଗୁଟେ କେତେ ପଡ଼ିଥିଲା, ଗୁଟେ 100 ଟଙ୍କା ଥିଲା, ଗୁଟେ 90 ଟଙ୍କା ହେନ୍ତା ଥିଲା। ତ ସେନୁ ଫେର୍ କଟିକିନା କେତେ କମ୍ରେ ଆସ୍ଲା। ଫୋନ୍ ପେ କରବେ ବୋଲେ କମ୍ରେ ଆଏସି। ସବୁ ମୁଇଁ ମିଶୋରୁ ହିଁ ମଗେଇଛେଁ। ଆଉ ଗୁଟେ ଆଇଟମ୍ ଦେଖୁନ୍, ଇଟା ସବୁଠାନୁ ମୋର୍ ବେଶୀ ଫେଭରେଟ୍ ଆଉ ସବୁଠାନୁ ବେଶୀ ଭଲ୍ ଲାଗଲା ମତେ, ଯେନ୍ଟା କି ପୁରା ମେଟାଲ୍ରେ ହେଇଛେ, ସରି, ମେଟାଲିଂ ବୋଲୁଛେଁ, ମେଟାଲ୍ରେ ତିଆରି ହେଇଛେ। ଆଉ ଯଦି କାନ୍ଥରେ ଲଗାବେ ବୋଲେ ବହୁତ ଭଲ୍ ଲାଗ୍ବା। ତ ଇଟା ହଉଛେ ତିନିଟା ପିସ୍ ଆସିଛେ, ଇଟା 230 କେତେ ଥିଲା, 230 ଥିଲା। ତ ସେନୁ ଫେର୍ କଟିକରି 210 କି 212ରେ ମତେ ମିଲିଛେ। ତ ତିନିଟା ପିସ୍ 212ରେ ବହୁତ ବହୁତ ଭଲ୍ ଅଛେ, ଯେନ୍ଟା କି ଦୁକାନରେ ଯଦି ଘିନ୍ମା ବେଲେ 300 କି 400 ଟଙ୍କାରୁ ବି ଅଧିକା ନେବା। ତ ବେଶୀ ଭଲ୍ ଲାଗଲା ଇଟା ମତେ, ବହୁତ ଭଲ୍ ଲାଗୁଛେ ଇଟା। ଦେଖୁନ୍, ତିନିଟା ପିସ୍, ଆପଣମାନେ ଆରାମସେ ଘରେ ସଜେଇ ପାରବେ। ଆଉ ଯଦି ଆପଣମାନଙ୍କୁ ଦରକାର ଏଥିର ଲିଙ୍କ୍ ମାନେ, ତାହେଲେ ମତେ ମେସେଜ୍ କରବେ, ଆଉ ମୁଇଁ ନିଶ୍ଚୟ କମେଣ୍ଟ କରବେ, କମେଣ୍ଟରେ ମୁଇଁ ତାର ଲିଙ୍କ୍ ମାନେ ଦେଇଦେମି। ଆଉ ଲାଷ୍ଟ ଆଉ ଗୁଟେ ପିସ୍ ଦେଖୁନ୍, ଇଟା ତ ମୋଷ୍ଟ ଫେଭରେଟ୍ ଆଉ ବହୁତ ଛୋଟ୍ ବାକି ବହୁତ ସୁନ୍ଦର, ଯେନ୍ଟା କି ଆପଣମାନେ ଆପଣମାନଙ୍କର ଏଣ୍ଟ୍ରାନ୍ସରେ ଲଗେଇ ପାରବେ, ଯେ ଘରକେ ଢୁକଲା ବେଲେ ଏକା "Welcome to our home" ଲେଖା ହେଇଛେ। ଦେଖୁନ୍, ଗୁଟେ ଫ୍ୟାମିଲିଟେ ବି ଅଛନ୍, ପୁରା ଅସମ୍ ପ୍ରଡକ୍ଟଟେ, ବହୁତ ଭଲ୍। ଇଟା ବି କାଠରେ ତିଆରି। ତ ଆଜିର ପ୍ରଡକ୍ଟ କେନ୍ତା ଲାଗଲା ମତେ ଜଣାବେ।